ଇଟା ଏତେ ଖରାପ, ଭାବୁଥିବେ କାହିଁ ଆସ୍ଲି ବୋଲିକରି, ନାଇଁ କେଁ? ଚାଲ, ଷ୍ଟାର୍ଟନୁ ଷ୍ଟାର୍ଟିଂ କରୁଛେଁ। ତ ସକାଲ ପାଇଗଲା, ଘରେ ଜଲ୍ଦି କରି ଉଠି ପକାନୁ। ତ ମୋର୍ ହଜବେଣ୍ଡ ଦେଖିଥିବେ, ମୋର୍ ପତିଦେବ ତାଙ୍କର୍ ଛୁଆ ପିଲା ଛୁଆ ସାଙ୍ଗେ, ତାଙ୍କର୍ ଆମର୍ ଦୁଇ ଲୋକ ପିଲା ଛୁଆମାନଙ୍କର ସାଙ୍ଗରେ ଗେଲ ଲାଡ଼ ହଉଛନ୍। ତ ସକାଲ ହେଇଗଲା କି ଦେଖିଲେ। ତ ଏବେ ଯିମି ମୁଇଁ ଗାଧି, ଗାଧିକିନା ଆସିଲା ବେଲେ କହୁଛେଁ କେନେକେ ଯିମୁ ଯେ। Wait, now I am ready and going to Bhawanipatna because today our anniversary yaar. So ମୋର୍ ଡିମାଣ୍ଡ ଥିଲା ଯେ ଆଜି ଆମେ ଆନିଭର୍ସରୀ ନେ ଭବାନୀପାଟଣା ବୁଲି ଯାଉଁ। ତ ମୋର୍ ଡିମାଣ୍ଡ ରଖିକିନା ହଁ କଲେ। ଆଉ ଏବେ ନାଉ ଚା ପିଉନୁ। ଚା ପିଇ କରି ମୋର୍ ପତିଦେବକେ ବି ଦେବି, ଏକଲା ପିଇମି କେଁ? ଦୁଇ ଲୋକ୍ ପିଇ ପକାନୁ। ପିଇ କରି ଏତ୍କି ବାହାରେ ମୁଁ ଏବେ ରେଡ଼ି ହେଇକରି। ତ ଗାଡ଼ି ନେ ରେଡ଼ି ହେଇଗଲେ, ସ୍କୁଟି ବି ସର୍ଭିସିଂ ଥିଲା। ତ ଫାଇନାଲ୍ ଆମେ ରାମପୁର ପହଞ୍ଚିଗଲୁ। ରାମପୁର ପହଞ୍ଚିଲା ପରେ ଇଡଲିରେ ଲାଇନ୍ ଲମ୍ବା ଲାଗ୍ବାକେ ପଡ଼ଲା। ତ ଇଡଲି ଫାଇନାଲି ଆସିଗଲା। ଇଡଲି ଆସିଲାକେ ଖାଇକରି ଆମେ ପୁରା ରାମପୁର ପହଞ୍ଚି। ରାମପୁର ଏଇଟା କିଏ ବୋଲି ଭାବୁଥିବେ, ଏଇଟା କିଏ ନେଇଯିବ, ମୁଇଁ ଏଖା। ଖରା କେନ୍ତା ହଉଛେ, ହେଥିର୍ ଲାଗି ଏନ୍ତା ବେଶ ଧରବାକେ ପଡ଼୍ସି। ତ ଏବେ ଆମେ ପୁରା ରାମପୁର ବାହାରି ପକାନୁ, ଯାଇଛୁଁ ରାମପୁର। ସେକେଣ୍ଡ ପାର୍ଟ ଆସ୍ବା, କମିଂ ସୁନ୍। ଜଲ୍ଦି ଜଲ୍ଦି ଭିଡ଼ିଓକେ ଲାଇକ୍, କମେଣ୍ଟ ଆଣ୍ଡ ଫଲୋ କରିଦେବେ ପ୍ଲିଜ୍। Bye bye.